ତ ମୁଇଁ ଇହାଦେ ଆପଣମାନଙ୍କର ସାଙ୍ଗେ ଗୁଟେ କଟନ୍ ଶାଢ଼ୀଟେ ଦେଖାମି ଆପଣମାନଙ୍କୁ, ଯେନ୍ଟା କି ମୁଇଁ ମଗେଇଛେଁ ନେକେ ମହେନ୍ଦ୍ର ମେହେର ଭାଇଙ୍କରନୁ। ଆଉ ଦେଖୁନ୍, ପୁରା ମୁଇଁ କ୍ୟାଟଲଗ୍ଟା ଦେଖେଇ ଦଉଛେ, କେନ୍ତା ଅଛେ ଶାଢ଼ୀଟା। ମୁଇଁ ଶାଢ଼ୀଟା ନାଇଁ ପିନ୍ଧିନ, କେବେ ପିନ୍ଧିଲେ ନେକେ ଆପଣମାନଙ୍କୁ ଦେଖାମି। ତ ପୁରା ଖୁଲିକିରି ନାଇଁ ଦେଖେ, କାଁ କରି ଇହାଦେ ନାଇଁ ପିନ୍ଧେ ଇ ଶାଢ଼ୀଟା, ତ ହେଥିଲାଗି ମୁଇଁ ପୁରା ନାଇଁ ଖୁଲବାର୍। ତ ଫିର୍ ଆପଣମାନଙ୍କୁ ଦେଖେଇ ଦଉଛେ। ଆଉ ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ କଟନ୍ ଶାଢ଼ୀ କାହାକେ ଭଲ୍ ନାଇଁ ଲାଗେ ପିନ୍ଧବାର୍ ଲାଗି? କପଡ଼ା ପୁରା ମସ୍ତ ଅଛେ, ବହୁତ ସୁନ୍ଦର ଅଛେ କପଡ଼ାଟା, ପୁରା ଫାଇନ୍, ହାଲକା ଲାଗ୍ବା ପୁରା ଦିହିକେ ପିନ୍ଧଲେ। ଦେଖୁନ୍, ଦେଖୁନ୍, ଏଇଟା ହଉଛେ କଟନ୍ ଶାଢ଼ୀଟେ, ସମ୍ବଲପୁରୀର କଟନ୍ ଶାଢ଼ୀ। ମୁଇଁ ତାର କ୍ୟାଟଲଗ୍ଟା ସାଇଡ଼୍ରେ ଲଗେଇ ବି ଦେମି। ତ ଆପଣମାନେ ଯଦି କେହି ବି ମଗାବାର୍ ଲାଗି ଚାହୁଁଛନ୍ ନାଇକେ, ମୁଇଁ ନମ୍ବର ବି ତାଙ୍କର ସ୍କ୍ରିନ୍ରେ ଦେଇ ଦଉଛେଁ। ଆପଣମାନେ ଡାଇରେକ୍ଟ ତାଙ୍କୁ ନମ୍ବରରେ କଲ୍ କରବେ ଆଉ ସବୁ ଡିଟେଲ୍ସରେ ବୁଝିପାରବେ। ତାଙ୍କର ନ ଅଲ୍ ମାନେ ଏନ୍ତା କଟନ୍ ଶାଢ଼ୀ ନୁ ନେଇକରି ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ କୁର୍ତ୍ତି, ସେ ଟିସୁ ସିଲ୍କ ଶାଢ଼ୀ, ଅଲ୍ ଟୋଟାଲ୍ ସବୁ ଆପଣମାନେ ପାଇପାରବେ। ଅନଲାଇନ୍ ସେ ସବୁଆଡ଼େ ମାନେ ଦଉଛନ୍, ତ ଅନଲାଇନ୍ ଆପଣମାନେ ଅର୍ଡ଼ର କରିପାରବେ। ଆଉ ତାଙ୍କର ଆଇଡିଟା ବି ମୁଇଁ ଦେଇଦେମି, ଆପଣମାନେ ତାଙ୍କର ଆଇଡିକେ ଯାଇକି ଦେଖିପାରବେ। କୁର୍ତ୍ତି ମାନେ ବି ଅଛେ ତାଙ୍କର, ସମ୍ବଲପୁରୀ କୁର୍ତ୍ତି ମାନେ, ଆଉ ବହୁତ ହି ବଢ଼ିଆ କମ୍ ପ୍ରାଇସ୍ରେ, ବହୁତ ବଢ଼ିଆ। ଆପଣମାନଙ୍କର, ଆମେ ସବୁ ଲେଡ଼ିଜ୍ ମାନେ କାଣା ଚାହେଁସୁଁ, ମାନେ ଆମକୁ କେନ୍ତା କି ଶସ୍ତା, ସୁନ୍ଦର, ମଜବୁତ ମିଳିଯାଉ। ଶସ୍ତା ବି ଥିବା, ସୁନ୍ଦର ବି ସେ ଦିଶୁଥିବା, ଆଉ ପିନ୍ଧବାର୍ ଲାଗି ବି ଭଲ୍ ଲାଗୁଥିବା। ତ ହେନ୍ତା ଆପଣମାନଙ୍କର ଚଏସ୍ର ସବୁ କିଛି ସେନ ପାଇପାରବେ। ମତେ ତ ବହୁତ ଭଲ୍ ଲାଗଲା, ଆପଣମାନଙ୍କୁ କେନ୍ତା ଲାଗଲା କମେଣ୍ଟ କରିକିରି ବତାବେ। ଦେଖୁନ୍, କଟନ୍ ଶାଢ଼ୀଟା ଭଲ୍ ଲାଗୁଛେ ନା? ଯେବେ ପିନ୍ଧଲେ ଫେର୍ ଆପଣମାନେ ଦେଖିବେ। ତ ଚାଲୁନ୍ ଫେର୍, ଆପଣମାନେ ଯାହାକେ ବି ଦରକାର, ଇହାଦେ ତ ନୂଆଖାଇ ଆସୁଛେ କି ନି, ତ ଜଲ୍ଦି ଜଲ୍ଦି ଭାଇଙ୍କରନୁ ଅର୍ଡ଼ର କରୁନ୍। ମୁଇଁ ନମ୍ବରଟା ସ୍କ୍ରିନ୍ରେ ଦେଇ ଦେଇଛେଁ, ଆପଣମାନେ ସେ ନମ୍ବରରେ କଲ୍ କରିକିରି ତାଙ୍କରନୁ ପୁରା ଡିଟେଲ୍ସରେ ଆପଣମାନେ ବୁଝି ବି ପାରବେ।